ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ମୁଇଁ ଭଲ୍ ଅଛେଁ, ଆଶା କରୁଛେଁ ଆପଣମାନେ ସମସ୍ତେ ଭଲ୍ ହେଇକିରି ଥିବେ। ଆଉ ଏଇଟା ସୋମବାର ଦିନ ଭିଡିଓ ଏ, ନାନୀର ଭାତ୍ ଖୁଆ ହେଲା ସେ ଦିନ, ସୋମବାର ଦିନ। ତିଥି ବାର ଦେଖେଇଥିଲୁ, ତ ସୋମବାର ଦିନ ବାହାରିଥିଲା। ତ ମୁଇଁ ଏଇଟା ଗାଧେଇ ବୁଡ଼ି ପକାଲି ସକାଲନୁ, ଆଉ ଏଇଟା ସବୁ ମନ୍ଦାର ଫୁଲ୍ ସବୁକେ ଧୁଇ ଧୁଆ କରି କରୁଛେଁ। ଆଉ ଏଇଟା ନନୀ ଦେଖୁନ୍ ଶୁଇଛେ, ଶୁଖି ଶୁଖା ହେଇକିରି ଶୁଇଛେ। ଉଠଲା ବେଲେ ତାକେ ଫିର୍ ରେଡି କରବି, ତାର୍ ଉଠବାର୍କେ ସବୁ କରି ପକେଇଥିସି ଯୁଗାଡ଼ କହିଲି। ଆଉ ଏଇଟା ସବୁ ଯୁଗାଡ଼ ପତର୍ କରି ପକଉଛେଁ ମନ୍ଦିର୍ ଯିବା ଲାଗି। କାଏଁଯେ କି ସେନୁ ପୂଜା କରିକିନା ଆନମୁ ମନ୍ଦିର୍ନୁ, ଆଉ ସେନୁ ନନୀକେ ଭାତ୍ ଖୁଆ କରମୁ। ସୋମବାର ଦିନ ଭିଡିଓ ଏ, ମୁଇଁ ବି କରି ନି ପାରୁଥାଇ। ତ ହେଥିର୍ ଲାଗି ଭିଡିଓଟା ଟିକେ ଲେଟ୍ ହେଇଗଲା, ତ ସେଥିର୍ ଲାଗି ସରି। ଆଉ ଏନେ ଦେଖୁନ୍, ଭଲ୍ ଥିଲି ବେଲେ କିଛି ନାଇଁ। ଯେତେବେଲେ ଭଏସ୍ ଓଭର୍ ଦେବାର୍କେ ଷ୍ଟାର୍ଟ କଲି, ସେତେବେଲେ ଖାସିଟା ପଲେଇ ଆସ୍ଲା। ତ ଏନେ ମୁଇଁ ସବୁ ଯୋଗାଡ଼ ପାତି କରିଦେଉଛେଁ, ଆଉ ପୂଜା ସାମାନ ସବୁ ଡଲାରେ ଭରିଦେବି, ଯେନ୍ଟାକି ଆମର୍ ମନ୍ଦିର୍ ନେ ପୂଜା ଲାଗି ଦରକାର୍, ନେବାର୍ ଲାଗି ପଡ଼ବା। ତ ଆଉ ଏଇଟା ମୁଇଁ ଦେଖୁନ୍ ମହାରାଜ ସାଙ୍ଗେ, ମହାରାଜକେ ସରି, ଆମେ ବି କି ହଜବେଣ୍ଡ ସାଙ୍ଗେ କଥା ଲାଗି ଲାଗି ଏଇଟା ମୁଇଁ ଯୁଗଡ଼ଉଥିଲି ଝଟପଟ। ମୋର୍ ମା ଆଉ କାଁ କହେବି କି ତାର୍ ଭାତ୍ ଖୁଆଟା କିନି 9:30 ବଜେ ଭିତରେ ହିଁ ଥିଲା, ତ ଏଥିର୍ ଲାଗି ସକାଲନ ସବୁଟା କରିକେ ପଡ଼ଲା। ଆଉ କାଁ କହେବି କି ଇ ଦଶହରା ମାସଟା ବେଲେ କିନି ସେ କିନି ଖାଇବାର୍ ଲାଗି ବି ହଁ ହଁ ହଉଥିଲା, ତ ଦେଖେଇ ପକାଉଁ ବୋଇଲୁ। ଆଉ ବାପମାନକୁ ଯେତେବେଲେ ଦେଖାନୁ, ତ ଏତ୍କି ବେଲେ ସେ କହେଲା ଯେ ନାଇଁ, ଏଇଟା ଦଶହରା ମାସେ ଖୁଏଇ ଟାଇମ୍ ହେଇ ଅଛେ ବୋଲିକିରି। ତ ଏଇଟା ଦେଖୁନ୍, ଆମେ ମନ୍ଦିର୍ ଲାଗି ବାହାରି ଗନୁ। ଆମ କ୍ୟୁଟୁ କେନା ଦେଖୁଛେ ଦେଖୁନ୍, ଏ ଡ୍ରେସ୍ରେ ବହୁତ ବଢ଼ିଆ ଦିଖୁଥିଲା। ଆଉ ପିନ୍ଧଲା ବେଲେ ଦେଖୁନ୍, ଦେଖମି କେତେ ସୁନ୍ଦର ଦିଶୁଛେ ଯେ। ଦେଖୁନ୍, ମୁସ୍କିଲ୍ ନଦରୁ ମୋର୍ ଛୁନୁ କେନା ଦିଶୁଛେ ଦେଖୁନ୍। ଆଉ ଏଇଟା ମୁଇଁ ସକାନୁ ଭଏସ୍ ଓଭରଟା ଦଉଛେଁ, ତ ନନୀ ଖେଲୁଛେ ଏତ୍କି ଟାଇମ୍ରେ, ତ ତାର୍ ଆୱାଜ୍ ବି ଆପଣମାନକେ ଶୁନାଉଥିବା। ଆର୍ ଦେଖୁନ୍, ମନ୍ଦିର୍ ପହଞ୍ଚି ଗନୁ ଆମେ। ଯେତ୍କି ବେଲେ ମନ୍ଦିର୍ ପହଞ୍ଚଲୁ କିନି, ସେତ୍କି ବେଲେ ପୂଜା ଚାଲୁଥିଲା। ତ ଠିକ୍ ଟାଇମ୍ରେ ହିଁ ଆମେ ପହଞ୍ଚି ଗନୁ। ଦେଖବେ କେନ୍ତା ପୂଜା ଚାଲୁଥିଲାଟା। ତ ଏଇଟା ଦେଖୁନ୍, ଆମେ ମନ୍ଦିର୍କେ ଢୁକମୁ, ଫଲମୂଲ୍ ଆନି ଯାଇଥିଲେ, ଫଲମୂଲ୍ ନାଇଁ ଘିନିଥାଇ, ତ ଆମେ ବାହାରିଥିଲୁ। ଆଉ ତା ମାନେ ହଜବେଣ୍ଡ ଯାଇଥିଲେ ଫଲମୂଲ୍ ଘିନବାର୍ ଲାଗି। ଆଉ ଏଇଟା ଦେଖୁନ୍, ଆମେ ମନ୍ଦିର୍ ଭିତରେ ଏଇଟା ପଶଲୁ, ଢୁକମୁ ନ ପୂଜା କରବାର୍ ଲାଗି ଆମେ, ପୂଜା ଷ୍ଟାର୍ଟ ହେଇଯାଇଥିଲା ନ। ହଁ, ତାହେଲେ ଦେଖୁନ୍, ଫେର୍ ଆମର୍ ଯିବାର୍କେ ପୂଜା ଷ୍ଟାର୍ଟ କରି ସାରିଥିଲେ ନ। ଆଉ ଏଇଟା ଭୋଗ୍ ଭୋଗ୍ ଆମେ ସବୁନେ ନେଇକିରି ଗଲୁ। ଏଟା ପଚରଉଥିଲେ ଚଘେଇ ଦେବ କି ବୋଲିକିରି, ତ କହିଲି ହଁ, ଚଘେଇ ଦିଅ, ଆଉ ନନୀର ଆମେ ଭାତ୍ ଖୁଆ କର୍ମୁ, ତ ଟିକେ ସେଟା ବି କହିଦେବ ବୋଲିକିରି। ତ ସେନ ସେଟା କହେଲେ ବୋଇଲେ ହଁ କହେଲେ। ଏଟା ଚଘେଇ ମାନେ କାଁ କହେବି କି ସବୁ ଯେତେ ଯେତେ ସାମଗ୍ରୀ ଲେଖିଥିଲେ ନ ବାହ୍ମଣ, ସବୁ ନେଇକି ଯାଇଥିଲୁ ଆଉ ସେନ ଦେଇଦେଲୁ। ତ ସବୁ ସେନ ମା'ଙ୍କର୍ ପାଖେ ଚଘା ହେଲା। ଆଉ କାଏଁ କହେମି କି ପୂଜା ପୁରା ଚାଲୁଥିଲା ନ, ଭରଦର୍ ପୁରା ଷ୍ଟାର୍ଟ ହେଇଥିଲା। ପହଞ୍ଚି ଗଲୁ ଆମେ ଘରକେ। ତ ଏଇଟା ତାର୍ ଷ୍ଟାର୍ଟ ହେଇଯାଇଥିଲା ତାର୍ ଭାତ ଖୁଆ ରସମ୍। ଆଉ ଏଇଟା ନନୀ କିନି ଖେଲୁଛେ, ତ ତାର୍ ଆବାଜ ବି ଆପଣଙ୍କୁ ଆସି ପାରବା, ତ ଡିଷ୍ଟର୍ବ ହେବା ବୋଲି ସରି, ଫେର୍ କହିଦଉଛେ ମୁଇଁ। ତେନେ ଦେଖୁନ୍, ତାର୍ ମାମୁଁ କିନି ଦେବ୍ ଦେବା ଚନ୍ଦନ ଚନ୍ଦନ ଟିକା ଟୁକୁ ସବୁ ମଖଉଛନ୍। ଆଉ ଏଇଟା ଉତରା ଉତରା ଅଛନ୍, ସେ କିନି ରହବାନି। ଦେଖୁନ୍ କେନ୍ତା କିରବିର୍ କିରବିର୍ ହଉଛେ, ତାକେ କିନି ଭୋକ୍ ବି ଲାଗୁଥିଲା ସେତ୍କି ଟାଇମ୍ରେ। ତ ଦେଖୁନ୍ ସେ କେନ୍ତା ହେଉଛେ, ସେଟାକେ ଧରବାର୍ ଲାଗି କେନ୍ତା ହେଉଛେ ଦେଖୁନ୍। ଏଟା ମୋର୍ ମା ଧରିକିରି ବସିଥିଲା ଫାର୍ଷ୍ଟ ଟାଇମ୍। ତାର୍ ମାମୁଁ ଯେତେବେଲେ ଖୁଆଲା, ତ ମାମୁଁ ମାନେ ଖୁଆସନ୍, ଫାର୍ଷ୍ଟ ଖୁଆସନ୍, ତ ହେଥିଲାଗି ସେନୁ ଭୋଗ ଯେନ୍ଟା ଦେଇଥିଲେ କିନି ଆନ୍ଲୁ ଆଉ ଟିକେ ଖିରିରେ ମିଶେଇକିରି ତାକେ ଖୁଏଇ ଦଉଛୁଁ। ସେମାନେ ସେନେ ଯେନ୍ତା ଯେନ୍ତା କହିଥିଲେ ଆମେ ସେନ୍ତା ହିଁ କରୁଛୁଁ। ଆର୍ ଦେଖୁନ୍ କେନ୍ତା ହଉଛେ, ତ ମୋର୍ ବାପା ଖୁଆଉଛନ୍। ଟକ୍ ଟକ୍ ଖାଉଛେ ଦେଖୁନ୍ କେନ୍ତା କରି। ଆଉ ଏନ୍ତା କରି ଆମେ ସଭେ ଟିକେ ଟିକେ ହେନ୍ତା କରି ଏଖେନ୍ ଖୁଏଇ ଦେମୁ। ଆଉ ଏଟା ମୋର୍ କାକା ଦେଖୁନ୍ କେନ୍ତା କରୁଛେ। ପୁରା ନି କହ ଟକ ଟକ ଖାଉଥିଲା। ତାର୍ ଆକ୍ଟିଂ ଦେଖି ଦେଖିକିନି ସଭେ ହସି ହସିକିନି ପୁରା ନି କହୁଁ ଯେନ୍ତା କିଏ କରୁଥିଲା ଯେ ଆଉ ନି କହନ୍। ଏଟା ଦେଖୁନ୍ ମୋର୍ ବାଇ ଏଛନେ ଖୁଆବା ତାର୍ ବଡ଼ିକେ। ଏଟା ଆମେ ଖାମୁ। କେନ୍ତା ଖୁଆଉଛେ ଦେଖୁନ୍। ଆଉ ଇନ କିନି ଆମକୁ ଭାବୁନ୍ କହିଥିଲା, ମାନେ ଖୁଏଇ ଖୁଆଇ ସାରବା, ଆଉ ଆମେ କାହାକେ ଏନ୍ତା ଇନଭାଇଟ୍ ନି କରିନ, ମାନେ ଏନ୍ତା ଘରର୍ ଆମେ ମାନେ ଖୁଏଇଦେନୁ ଟିକେ ଭାତ୍ ଖୁଆରେ କାଣା ଏ ବୋଲିକିରି ଏନ୍ତା ସୋଜନ ଟିକେ ମାନେ ଦେଖା ଦେଖି କରିକିରି ଖୁଏଇଦେନୁ। ଆଉ କାହାକେ ନାଇଁ ଡାକି। ଆଉ ଇନ କିନି ଆମକୁ କହିଥିଲା ଯେ, ହଁ, କାହାକେ ବି କି, ସାତଟା ଛୁଆକେ ଡାକିକିରି, ମାନେ କାଁ କହେବି କି, ମାନେ ଛୁଆମାନଙ୍କୁ ଡାକିକିରି ତାର୍ ଭୋଗ୍ ଟିକେ ମାନେ ଖୁଏଇଦେବ ହେଲେ ଭଲ୍, ଆରୁ ଭଲ୍ ହେ ବୋଲିକିରି କହିଥିଲେ। ତ ସେନୁ ଆମେ ଛୁଆମାନଙ୍କୁ ଡାକିଥିନୁ ଆଉ ଖୁଆନୁ, ଆଉ ଏନ୍ତା ସଭେ ଟିକେ ଟିକେ କରି ଘରର୍ ତାକୁ ଖୁଆନୁ। ଏନ୍ତିକିରି ଆମେ ତାର୍ ଭାତ୍ ଖୁଆଟା କଲୁ। ଦେଖୁନ୍ ତାର୍ ବାପା ଖୁଆବେ। ତ ସଭେ ଟିକେ ଟିକେ କରିକିରି ଏଖିନି ଖୁଏଇଦେଲୁ ନ। ଭିଡିଓଟା ଟିକେ ଅନ୍ଧାର ଦିଶୁଛେ କାଏଁ ବୋଇଲେ, ଆଉ ଟିକେ ଭିତର୍ ହେଇଯାଇଛେ ତ ସେଥିର୍ଲାଗି। ଆଉ ନନୀ ଯେତେବେଲେ ଗର୍ଜୁଛେ ଯେନି କହ, ସକାଳ ଟାଇମ୍ରେ ବର୍ଷା ହେଇଥିଲା ତ ମୁଇଁ ନି ଉଠେଇଥାଇ। ତ ଏନେ ଭଏସ୍ ଓଭର୍ ଦେଇଦେସି ଟିକେ କହେଲି, ଭିଡିଓ ବି ବହୁତ ଲେଟ୍ ହେଇଗଲେ ବି ପଛେ ପାସରି ହେଇଯିସି କାଣା କାଣା କରିଥିବଟା। ତ ହେଥିର୍ଲାଗି ମୁଇଁ ଦେଇଦଉଛେ କହେଲି, ଏଡିଟ୍ କରିଦେସି ବୋଲିକିରି କହେଲି। ବାକି ତ ନାଇଁ ରହବାର୍, ପୁରା ଗର୍ଜୁଛେ ଯେ ଆଉ ନି କହନ। ତ ଆଉ ନନି ଉଠି ଯାଇଛେ, ଯେତେବେଲେ ଭଏସ୍ ଓଭର୍ ଦେବା ଟାଇମ୍କେ ସେ ରହବାର୍ ନି, କୁଇଁ କୁଇଁ ହଉଛେ। ତ ଭିଡିଓ ଭଲ୍ ଲାଗଲେ ପ୍ଲିଜ୍ ଲାଇକ୍ଟେ କରବେ, କମେଣ୍ଟ କରବେ, ଆଉ ପ୍ଲିଜ୍ ମୋର୍ ଚ୍ୟାନେଲ୍ରେ କିଏ ବି ନୂଆ ଅଛନ୍ ବେଲେ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବାଟା ନି ଭୁଲବେ। ସବସ୍କ୍ରାଇବ୍ କରିକିରି ବେଲ୍ ଆଇକନ୍କେ ଅଲ୍ରେ ପ୍ରେସ୍ କରିଦେବେ, ଯେନ୍ଟାକି ମୋର୍ ନୂଆ ନୂଆ ଭିଡିଓ ଆପଣମାନଙ୍କର୍ ପାଖେ ପହଞ୍ଚି ପାରବା। ଆଉ ପ୍ଲିଜ୍ ଟିକେ ସବସ୍କ୍ରାଇବ୍ କରିଦେବେ, ସପୋର୍ଟ କରବେ ପ୍ଲିଜ୍। ଆଉ ଆପଣମାନେ ସପୋର୍ଟ ନି କରବେ ବେଲେ କେନ୍ତା ମୁଇଁ ଆଗକେ ବଢ଼ି ପାରମି? ପ୍ଲିଜ୍ ଆପଣମାନଙ୍କର୍ ସପୋର୍ଟ ମତେ ବହୁତ ଜରୁରୀ ଏ, ତ ପ୍ଲିଜ୍ ଟିକେ ସପୋର୍ଟ କରବେ। ତ ଦେଖୁନ୍, ଫେର୍ ଏନେ ତାର୍ ବାପା ଏଟା ପାଖଲାନ, କାଏଁଯେ କି ମୋର୍ କାକି ଖୁଆବାର୍ ଲାଗି ଆସ୍ବା। ତ କାଏଁ କହେବି କି ମୋର୍ ବାପା ତ ଧରି ନି ପାରନ୍ ନା, ତ ସେଥିର୍ଲାଗି ତାର୍ ବାପା ଏଇନା ଧରିଛେ। ଦେଖୁନ୍ କେନ୍ତା ଗୁଲଗୁଲିଆ ମୁଟମୁଟିଆ ହେଇକିରି ବଇ ଦେଇଛେ ଯେ ବହୁତ ଗୋ ବାଗିର ତାର୍ ଉଛଲବାରଟା ତ ନି ଦେଖୁନ୍। ଆଉ ତାର୍ ସାର୍ଟଟା କିନି ଚେଞ୍ଜ କରିଦେଲେ, ଏଇଟା ସାର୍ଟଟା କିନି ମୋର୍ କାକି ଦେଇଛନ୍, ମୋର୍ ବଡ଼୍ କାକି। ବହୁତ ହି ସୁନ୍ଦର ଦେଖୁଥିଲା। ଆଉ ଦେଖୁନ୍, ଏଟା ମୋର୍ କାକି ଖୁଅଉଛେ। ତ ଚାଲୁନ୍ ଫିର୍ ଭିଡିଓକେ ଏନ୍ଜୟ କରୁନ୍। ଆଉ ଉଠିଗଲାନ ଫିର୍ କୁଇଁ କୁଇଁ ହେବା ବେଲେ ଫିର୍ ଭଏସ୍ ଓଭର୍ ଦେଇ ନି ପାରେ ମୁଇଁ, ତ ଇଏ କରି ନି ପାରେ। ତ ଫିର୍ କାଁ କହେବି, ଖୁଏଇ ସାରିନେ ସଭେ। ଆଉ ଇନ ଦେଖୁନ୍, କାଁ କହେବି କି ଯେନ୍ତା କହିଥିଲେ କି ମାନେ ଛୁଆମାନଙ୍କୁ ଡାକିକିରି ଖୁଆବ ବୋଲିକିରି, ଆଉ ତ ହେଥିର୍ଲାଗି ଏଟା ଛୁଆମାନକେ ଡାକିକିରି ଏଟା ଖୁଏଇଦେଲୁଁ ତ ଭଲ୍ ହେ ବୋଲିକିରି କହିଥିଲେ, ତ ଖୁଏଇଦେଲୁଁ। ଆଉ କିନି ଆମେ କିନି ଯେତ୍କି ଯେ ମାନେ କାଁ କହେବି କିନି ବନେଇଥାଇ କିନି, ଖାଏବାର୍ ମାନେ ଯେନ୍ଟା ବି ହେତ୍କି ପୁରା ଲୋକ୍ ହେଇଗଲେ। ଆଉ ଯେତ୍କି ଭାବିଥିଲୁଁ କିନି, ମାନେ ଯେତ୍କି ଲୋକର୍ ଲାଗି ନି ବନେଇଥାଇ, ସେତ୍କି ଲୋକର୍ ଲାଗି ବି ପୁରିଗଲା ପୁରା, ନି କହୁନ୍। ପୁରା ମୋର୍ ଛୁଆ ବେଲେ ସବୁ ପୁରିକିରି ଅଗଲି ଗଲା। ମତେ ବହୁତ୍ଟେ ଖୁସ୍ ଲାଗଲା କି ଯେତ୍କି ନି ଭାବିଥାଇ ହେତ୍କିନୁ ବେଶୀ ହେଇଗଲା ବୋଲିକିରି। ଆଉ ଏଟା ଛୁଆମାନଙ୍କୁ ବେଶୀ କିଛି ନି କରି, ଆମେ ବେଶୀ କିଛି ଭିଡ଼ିଓ ବି କ୍ଲିକ୍ କରି ନି ପାରିଲି ସେଦିନ, କାଏଁଯେ କି ତିହାର୍ ବାହାର୍ ଦିନ କିନି ଭିଡ଼ିଓ ଟିକେ କର୍ମି ବେଲେ ନି ହଏ। ଆଉ ଟାଇମ୍ କିନି ଥିଲା ନନିର 9:30 ଭିତ୍ରେ, ତ ଏତ୍କି ଭିତ୍ରେ ଝଟ୍ପଟ୍ ଜଲ୍ଦି କର, ଫେର୍ ଛୁଆକେ ଗଧାଅ ପୁଡ଼ାଅ, ଏତ୍କି ବହୁତ୍ଟେ କାମ୍ ହେଇଯାଏସି କିନି, ତ ହେଥିର୍ଲାଗି ବି ବେଶୀ ଭିଡ଼ିଓ କରି ବି ନି ପାର୍ଲି। ଯେନ୍ଟା ବି ହେଲା ଟିକେ ମିକେ ମୁଇଁ କରିଦେଇଛେଁ। ଆଉ ଏନେ ବନେଇଥିନୁ ପୁରୀ, ଖିରି ଆଉ ସୁଜି ପିଠା ବନେଇଥିଲୁ, ବେଶୀ କିଛି ନି କରି। ବାସ୍, ତ ଏଟା ଦେଇଦେଲୁ ଖାଇବାର୍କେ ଛୁଆମାନକେ, ଯେନ୍ଟା କି ଆମର୍ ଭାତ୍ ଖୁଆ ସେଦିନ ପୁରା ହେଇଯାଇଥିଲା। ଆଉ ଏନ୍ତା କରିକିରି ଆମେ ନନିର ଭାତ୍ ଖୁଆ କରିଦେଲୁ। ତ ଚାଲୁନ୍ ଫେର୍ ଭିଡ଼ିଓଟାକେ ଏଣ୍ଡ କରୁଛେଁ। ଦେଖା ହେମା ଆଉ ଗୁଟେ ନେକ୍ସଟ ଭିଡ଼ିଓରେ। ତ ଭିଡ଼ିଓଟାକେ ମୁଇଁ ଏନେ ଏଣ୍ଡ କରୁଛେଁ। ଆଉ ଭିଡ଼ିଓଟା ଭଲ୍ ଲାଗିଥିବା ବେଲେ ପ୍ଲିଜ୍ ଲାଇକ୍ ଟେ କରବେ, ସେୟାର କରବେ, ସବସ୍କ୍ରାଇବ୍ କରବାଟା ବିଲକୁଲ୍ ନାଇଁ ଭୁଲବେ, ଆଉ କମେଣ୍ଟ ବି କରବେ, ଆଉ ପ୍ଲିଜ୍ ଟିକେ ସବସ୍କ୍ରାଇବ୍ କରିଦେବେ ଚ୍ୟାନେଲ୍କେ। ତ ଫେର୍ ରଖୁଛେଁ।